ଆଜ୍ଞା, ଗନ୍ଧମାର୍ଦ୍ଦନ ମନ୍ଦିର ଉପରେ ନିଆଁ ଲାଗି, ଆଜି ମନ୍ଦିରକେ ନିଆଁ ଲାଗି, ମନ୍ଦିର ପାଖକେ ନିଆଁ ପଲେଇଥିଲା। ନାଇଁ, ନାଇଁ, ଲାଗିଛେ, ଆପଣ ଦେଖୁନ୍। ଆପଣ ଇନକେ ଟିକେ 100 ମିଟର ଯୋଉ ଦେଖିବେ, 100 ମିଟର ଚାଲୁନ୍। ହଁ। ଦୀର୍ଘ ମାସେ ହେଇଗଲାନ ଯେନ୍ଟା ଗନ୍ଧମାର୍ଦ୍ଦନ ଜଲୁଛେ। ଆମେ ରାଏତ୍ ଦିନ୍ ଗାଁ ମାନକେ ବୁଲିକରି ସଚେତନ ବି କରିଛୁଁ, ଆଉ ଭିନ୍ ଭିନ୍ ଗାଁକେ ରାତି 1 ବଜେ, 2 ବଜେ ତକ୍ ଯାଇକରି ସେମାନଙ୍କୁ ସଚେତନ କରିଛୁଁ। ଗାଁ ଲୋକ୍ ସଚେତନ ହେଇଛନ୍, ଆସିକରି ଲିଭାବାର ବି ଚେଷ୍ଟା କରିଛୁଁ। ଆଉ ଯେନ୍ଟା ଗନ୍ଧମାର୍ଦ୍ଦନ, ଯେନ୍ଟା ଆମର ଇତିହାସରେ ଅଛେ, ରାମାୟଣରେ ଯାହାର ବର୍ଣ୍ଣିତ ଅଛେ, ଯେନ୍ଥିରେ ଆମର ସଞ୍ଜୀବନୀ ମେତାନ ଗୁଟେ ଔଷଧୀୟ ବୃକ୍ଷ ଅଛେ ବୋଲିକରି ରାମାୟଣରେ ବର୍ଣ୍ଣିତ ଅଛେ। ସେନ ଲକ୍ଷ ଲକ୍ଷ ପ୍ରଜାତିର ସେନ ଆମର ଔଷଧୀୟ ବୃକ୍ଷ ମାନେ ଅଛେ। ସେଇ ଗନ୍ଧମାର୍ଦ୍ଦନ ଯେନ୍ଟା ଆମର ମା ଏ, ଗନ୍ଧମାର୍ଦ୍ଦନର ମାର୍ କଲଜାରେ ନିଆଁ ଲାଗିଛେ, ଆରୁ ଇନ ନିଆଁ ଲାଗିଥିବା, ଆଉ ଉପରେ ନିଆଁ ଜଲୁଥିବା, ଆଉ ଇନ ତଲେ ଯଦି ଆମେ ନାଚ୍ ଗୀତ୍ କରୁଥିବା, ଇ ନାଚ୍ ଗୀତ୍ର ଫାଇଦା କାଣା? ଆମର ମାର୍ ଶାଢ଼ୀରେ ଯଦି ନିଆଁ ଲାଗିଥିବା, ଆମର ମାର୍ ଛାତିରେ ନିଆଁ ଲାଗିଥିବା, ଆରୁ ଆମେ ଯଦି ଘରେ ନାଚୁଥିବା, ବୋଇଲେ ଠିକ୍ ଅଛେ। ଗନ୍ଧମାର୍ଦ୍ଦନ ଜଲୁଛେ, ଗନ୍ଧମାର୍ଦ୍ଦନକେ ପ୍ରଶାସନର ଧ୍ୟାନ ଦେନ। ପ୍ରଶାସନ ଆମକୁ ଯାହା ଲାଗୁଛେ, ପ୍ରଶାସନ ଆଉ ସରକାର ମିଲିକରି ଗନ୍ଧମାର୍ଦ୍ଦନକେ ଜଲେଇ ଦେବାର୍ ଲାଗି ଚେଷ୍ଟା କରୁଛନ୍, ଆର୍ ଇ ଗନ୍ଧମାର୍ଦ୍ଦନର ଖଣି ଖାଦାନ ଲୁଟବାର୍ ଲାଗି ଚେଷ୍ଟା କରୁଛନ୍। ସେଥିର୍ ଲାଗି ସମସ୍ତଙ୍କୁ ଅନୁରୋଧ କରୁଛୁଁ, ଇ ନାଚ୍ ଗୀତ୍ ବନ୍ଦ କରାଯାଉ। ଯେତେ ପବ୍ଲିକ, ପୋଲିସ ଆଉ ଯେତେ ଆମର ଫାୟାର ଡିପାର୍ଟମେଣ୍ଟ ଯେତେ ବି ଅଛନ୍, ସମସ୍ତେ ପହଲା ଚଢ଼ମା, ପାହାଡ଼ ଉପରକେ ଚାଲୁନ୍, ଆମର ସାଙ୍ଗେ ଚାଲୁନ୍, ସମସ୍ତେ ଯିମା, ପହଲା ନିଆଁ ଲିଭଉଁ, ପଛେ ନାଚ୍ ଗୀତ୍ କର୍ମା। ଆଉ ସରକାରକେ ଅନୁରୋଧ କରୁଛୁଁ, ଯେତେ ପାରବେ ତାକର ଆଡ଼ୁ ହେଲିକପ୍ଟର ଆନିକରି, ଇଟା ସାଧାରଣ ଗୁଟେ ଜଙ୍ଗଲ ନିସେ, ବାହାର ଷ୍ଟେଟ୍ରେ ଯେତେବେଲେ ମହାରାଷ୍ଟ୍ର, ଗୁଜରାଟ ଯେତେବେଲେ ଗୁଟେ ସାଧାରଣ ଜଙ୍ଗଲରେ ନିଆଁ ଲାଗ୍ସି, ହେଲିକପ୍ଟର ଆସିକରି ନିଆଁ ଲିଭାସି। ଆର୍ ଇଟା ଗନ୍ଧମାର୍ଦ୍ଦନ ଭଳିଆ ଗୁଟେ ଐତିହ୍ୟ ପର୍ବତରେ ନିଆଁ ଲାଗିଛେ, ଆରୁ ପ୍ରଶାସନ ଚାରି ଜଣକେ ପାଞ୍ଚ ଜଣକେ ପଠେଇକରି ନିଆଁ ଲିଭାବାର ଲାଗି ଚେଷ୍ଟା କରୁଛେ। ଆମେ ସରକାରକେ ଅନୁରୋଧ କରୁଛୁଁ, ଜଲଦି ଇତାର ନିଆଁ ଲିଭାବାର ଲାଗି ଚେଷ୍ଟା କରବେ, ତାପରେ ଆମେ ଧାରଣାରେ ଉଠମୁ, ନାହେଲେ ଧାରଣାଟା ଆମର ଜାରି ରହବା। ଗନ୍ଧମାର୍ଦ୍ଦନଟା ହଉଛେ ଆମର୍ ଜିଲ୍ଲାର ପୁରା ମକୁଟ। 10 ଦିନ ହେଲାନ ନିଆଁ ଲାଗିଛେ। ଆମେ ଜଙ୍ଗଲ ମାନକେ ବୁଲିଥିଲୁ ବି ଗାଁ ଜଗନ ଭାଇ ସାଙ୍ଗେ, ଆମର୍ ପିଲାମାନଙ୍କର ସାଙ୍ଗେ। ସେତେବେଲୁ ବନ ବିଭାଗକେ ଖବର ଦିଆ ହେଇଛେ ଯେ ଜଙ୍ଗଲରେ ନିଆଁ ଲାଗିଛେ, ଆଗକେ ମହୋତ୍ସବ ଆସୁଛେ, ମନ୍ଦିର ପାଖକେ ନିଆଁ ପଲେଇ ଆସୁଛେ। ବାରମ୍ବାର କୁହାହଉଛେ, ବନ ବିଭାଗ ବି ତାଙ୍କର ପ୍ରସ୍ତୁତ ଚେଷ୍ଟା କରୁଛନ୍ ସେମାନେ, କିନ୍ତୁ ଏତ୍କି ବଡ଼ ଜଙ୍ଗଲକେ ପାଞ୍ଚ ଲୋକ୍, 10 ଲୋକ୍ ଯାଇକରି ନିଆଁ ଲିଭାବାଟା ଅସମ୍ଭବ କଥା ଏ। ଆଉ DFO ଇଟା ଜାନବାର କଥା, ଇନର ପ୍ରଶାସନ ଜାନବାର କଥା, ଆଗକେ ମହୋତ୍ସବ ଅଛେ, ଇ ଜଙ୍ଗଲ ଲାଗି ମହୋତ୍ସବ ଏ। ଯଦି ଜଙ୍ଗଲ ନି ରହବା, ଆମର ଗନ୍ଧମାର୍ଦ୍ଦନ ନି ରହବା, ଇ ହରିଶଙ୍କର ମହୋତ୍ସବର କିଛି ମୂଲ୍ୟ ନାଇନ। ତ ଆମେ ବାରମ୍ବାର ପ୍ରଶାସନକେ କହଲା ପରେ, ବନ ବିଭାଗକେ ଜଣାଲା ପରେ, ଖବରରେ, ଗଣମାଧ୍ୟମ ସବୁଠାନେ ଆମେ ପ୍ରଚାର ପ୍ରସାର କଲା ପରେ, ତାର ସତ୍ତ୍ୱେ ବି ଆଁଖ୍ ବୁଜି ଦେଇଛେ ବନ ବିଭାଗ, ଇନର ପ୍ରଶାସନ। ଆର୍ ଗୁଟେ ଯାହା ଆମେ ଅନୁମାନ କରୁଛୁଁ ଯେ ଆଗକେ ଯେହେତୁ ଇନ ଖଣି ଖାଦାନ ହେବାର ଅଛେ, ତ ଇ ହରିଶଙ୍କର ମହୋତ୍ସବକେ ଶ୍ରୀହୀନ କରବାର୍ ଲାଗି, ଧୀରେ ଧୀରେ ବନ୍ଦ କରିଦେବାର୍ ଲାଗି ଇଟା ଚକ୍ରାନ୍ତ ଚାଲିଛେ। ପ୍ରଶାସନକେ ଇନା ୟୁଜ୍ କରାହଉଛେ, ଆଉ ଧୀରେ ଧୀରେ କେନ୍ତା ଗନ୍ଧମାର୍ଦ୍ଦନକେ ଉଡ଼େଇ ଦିଆଯିବା, ହରିଶଙ୍କର ମହୋତ୍ସବ ବନ୍ଦ କରି ଦିଆଯିବା, ସେଥିର୍ ଲାଗି ବୋଧେ ଇ ସବୁ ପ୍ଲାନ୍ କରିକିନା ଚାଲିଛେ। ତ ସେଥିର୍ ଲାଗି ଆମର ଇନ ଲୋକାଲ ପିଲାମାନେ, ଆମର କୋଶଲ ମୁକ୍ତି ମୋର୍ଚ୍ଚାର ପିଲାମାନେ ବସିଥିଲେ, ଆମେ ଜନସାଧାରଣ ଲୋକାଲ ହିସାବେ ମୁଇଁ ଆସିକରି ସମର୍ଥନ କରିଛେ। ଆମର ଆସନ୍ତା କାଲି ପୁରା ଇ ଅଞ୍ଚଳର ଲୋକ ଏଟାକେ ସମର୍ଥନ କରିବେ, ଆନ୍ଦୋଳନକୁ ତୀବ୍ର କରାଯିବା। କେବେ ଏଇଭଳିଆ ନାଇଁ ଦେଖିଲୁ, ନିଆଁ ଲାଗବାଟା ଏଇଭଳି ଭାବରେ। ଆଉ ସେ ଭାଇମାନଙ୍କୁ ବି ଧନ୍ୟବାଦ ଦେମି, ସେମାନେ ଆମର ସମସ୍ତଙ୍କର ଲାଗି ତାଙ୍କର ନିଜର ସ୍ୱାର୍ଥ ଲାଗି ନାଇଁ, ସମସ୍ତଙ୍କୁ ଜଙ୍ଗଲ ଅଛି, ଏଟାକେ ପ୍ରୋଟେକ୍ସନ ଦେବାର ଲାଗି ପ୍ରଶାସନ ତତ୍ପର ରହିବାର କଥା ସବୁଥିରେ। ଖାଲି ଏଇ ମହୋତ୍ସବ ଲାଗି ନାଇଁ, ସବୁବେଳେ ସେ ଗୋଟେ ଆୱେର ରହିବାର କଥା କି ଆମର ଗୋଟେ ଜଙ୍ଗଲ ଅଛି, ପ୍ରାକୃତିକ ଜଙ୍ଗଲ, ସେଟାକେ ଆମେ କେନ୍ତା ପ୍ରୋଟେକ୍ସନ ଦେମା, ନିଆଁ ନାଇଁ ଲାଗବା, ଅନ୍ୟ କୌଣସି ହାନି ନାଇଁ ହେବା, ଏଟା ତତ୍ପର ରହିବାର କଥା। ଯଦି ପ୍ରଶାସନ ପାଖରେ ସେ ନିଆଁ ଲିଭାବାର ମାନେ ସରଞ୍ଜାମ ନାଇଁ ନ, ତ ସେ ରାଜ୍ୟ ସରକାରଙ୍କୁ ଜଣାଉ, କେନ୍ଦ୍ର ସରକାରଙ୍କୁ ଜଣାଉ, କେନ୍ ହିସାବରେ ପଦକ୍ଷେପ ନେଇକରି ନିଆଁଟା ଲିଭାବା, ସେଥିଲାଗି ସେ ପ୍ରଶାସନ ତତ୍ପର ହେବା ନିହାତି ଜରୁରୀ।